ହଁ। ତମକୁ ଯେନ୍ କଥା ପଚରାମି ବୋଲଛେ ପିଲା, ଆମେ ଯେନ୍ ଥୁର ହିସାବେ ଆସିଛୁ ଡଣ୍ କରି, ସେ କଥା ପଚରାମି ବୋଲୁଛେ। କାଏଁ କଥା ଜାନିଛ? କାଁ କଥା ଗୋ? ତମକୁ ଗଣେଶର କଥା ପଚରାମି। ହେ କାହିଁକି ଗୋ ଗଣେଶଙ୍କ ପେଟ ବଡ଼ ହେଲା? ଆର୍ ଗୁଟେ କଥା ଗୋ ମାମୁଁ, ଗଣେଶଙ୍କର ପେଟ କାଏଁ ଥୁର ଲାଗି ଥତଲ ପେଟିଆ ହେଇକିରି ବଡ଼ ହେଲେ? ଏତ୍କି ବଡ଼ ନାଇଁ ହେଇଥିଲା କାଏଁ ଗୋ? ଆଗୋ ବାବୁ, ଆର୍ ଗୁଟେ କଥା, ଗଣେଶଙ୍କର ଦୁଇଟା ଦାଁତ ହେବାର କଥା ନାଇଁ କେଁ, ହାତୀ ଦାଁତ? ବୋଇଲେ ଗୁଟେ ଦାଁତ କେନ୍ତା କରି ହୋଇଛେ ଗୋ, ଏବେ ପୂଜା ପାଉଛନ୍ ଯେ? ମା ଗୋ, ଇଟା ସେ ତମେ ଦଣ୍ଡ ଜ୍ଞାନୀ ଉପାଧି ପାଇଛ କାଏଁ ଗୋ? ତମେ କାଁ ଦଣ୍ଡ ଜ୍ଞାନୀ? ଇଟା ସିନା ଦଣ୍ଡ ଜ୍ଞାନୀ। ସଖା, ଦୂତୀ ଦୁଇଟା ପ୍ରଶ୍ନ ପଚରିଛନ୍ ଯେ ଗଣେଶର ଦନ୍ତ ଗୁଟେ କାହିଁ ଗଲା, ଯେ ଗୁଟେ ଦନ୍ତକେ ଲଗେଇଛନ୍। ଆର୍ ଗୁଟେ ପ୍ରଶ୍ନ କରିଛନ୍ ଯେ ଗଣେଶର ପେଟ୍ କାଁ ହେଲା ଯେ ବାହାରି ପଡ଼ିଛେ। ଆର୍ ସେ ପେଟ୍ କେଭେ ବି ଭଲ୍ ନି ହେଲା। ବାବୁ, ଆ ଦେ। କାଇଛେ? କାଇଛେ, ଇଟା କାଁ? ଆଗୋ ଦେଖ, ଆଗ ଚିରି ଚିରି ଦେଖ, ଆର୍ ସବ ଆଖି ଫୁଟବା ଦେ। ଚିରିଲେ ନି ଭଲ୍ ଲାଗେ ନା। ଆଗୋ, ଆଗୋ। ଏଟା କାଁ କରୁଛ ବୋ? କେତେଟା ବନ ଅଛେ ଜାନିଛୁ? କେତେଟା? କେନ୍ ଜଙ୍ଗଲ ମାନେ ଖୋଜି ଖୋଜି ଅଥା ହେଇଯାସି, ହେନ୍ତା କାମ କରୁଛୁ। ଲଟକି ଦେସି। ପତରା ତ। ଆଗୋ ମନ୍ ନି ପାଇଲା। ଆରେ ବେଡ଼ି, ମୁଡ଼ା ମୁଡ଼ି ହେଲେ ଲେକିନ୍ ମୁଡ଼ିଆ ବଲସନ୍। ମୁଡ଼ା ମୁଡ଼ି ହେଲେ ମୁଡ଼ିଆ। ହଁ। ଆର୍ ଠିଆ ହେଲେ? ହେଟା ଜୁହାର। ଜୁହାର, ହେନ୍ତା ନାଇଁ କହି ତ। କାଁ ହେଲା? ବିଉଟିଫୁଲ ତାର ଚେହେରା ବୋଲୁଛେ ପିଲା ଯେ। ନା ଗୋ। ହଏ? ସେ ବିଉଟିଫୁଲ ବାଲା କାଣା? ବିଉଟିଫୁଲ ବୋଲେ କାଣା? ସୁନ୍ଦରକେ ବିଉଟିଫୁଲ ବୋଲସନ୍। ଆମେ ଯେ ନି ଜାନବାର କେ। ଫୁଲ ଯଦି କଢ଼ ହେଇଥିବାର ଯଦି ଫୁଟି ଯିବା, ସୁନ୍ଦର ଦିଶୁଥିସି। ଆଗୋ, ହଁ। ମନ୍ଦାର ଫୁଲ ଅଛେ। ହଁ। ମା, କେତେ ନାଇଁ କେତେ ଫୁଲ ଅଛେ। ହଁ। ଦୂତୀ ଗୋ, ଏ ହଏ ଗୋ ଦୂତୀ, ହାୟ ଗୋ ଦୂତୀ, ବିଉଟିଫୁଲ ତାର ଚେହେରା। ହଁ। ଆର୍ ମତେ ଦେଖି ଲଭ୍ ଲେଟର ମାଇ ଲେଖିଥିଲା। ଆର୍ ମତେ ଦେଖି ଲଭ୍ ଲେଟର ମାଇ ଲେଖିଥିଲା। ଆର୍ ମତେ ଦେଖି ଲଭ୍ ଲେଟର ମାଇ ଲେଖିଥିଲା ଗୋ। ହାୟ ଗୋ ଦୂତୀ, ହାୟ ଗୋ ଦୂତୀ, ବିଉଟିଫୁଲ ତାର ଚେହେରା। ହାୟ ଗୋ ଦୂତୀ, ହାୟ ଗୋ ଦୂତୀ, ବିଉଟିଫୁଲ ତାର ଚେହେରା। ଦେଖୁଛୁ? ଲାଇନମ୍ୟାନ, ବରଗଡ଼ିଆ ଲାଇନମ୍ୟାନ। ଦୂତୀ ଗୋ। ମୋର୍ ମାଇ କେନ୍ତା କରିଥିଲେ ଦିନେ ଜାନିଛ କାଁ? କେନ୍ତା କରିଥିଲେ ଗୋ? ଆଗୋ ଇ ଯମୁନାକେ ଗଲା ପାନି, ମୋର୍ ବାଟ ଘାଟ ଜାନି ନନି, ମୋର୍ ବାଟ ଘାଟ ଜାନି ନନି। ଏ ଆଗୋ ନଲକୁଆକେ ଗଲା ପାନି, ମୋର୍ ବାଟ ଘାଟ ଜାନି ନନି, ମୋର୍ ବାଟ ଘାଟ ଜାନି। ସଖା, ମୋର୍ ମାଇକେ ଯେତେବେଲେ ଯମୁନା କୂଳରେ ମୁଇଁ ଦେଖି ଦେଇଛେଁ, 16 ଶସ୍ତ୍ର ଗୋପୀର୍ ମେଲେ ଯେତେବେଲେ ଯମୁନାକେ ପାନି ନେଇ ଯାଉଛେ କାଖେ ଗୁରିଆ ଧରି କରି, ଆରେ ମତେ ଦେଖି ଲଭ୍ ଲେଟର ତଲେ ପକେଇ ଦେଲା ଗୋ, ମୁଇଁ ଟପ୍ କରବେଟନି। ଆଗୋ, ହେ ପିଲା। ହଁ। ହେଟା ଅଲଗା କାହାକେ ଦେଖିକିରି ଲେଖିଥିଲେ ଯେ ତାକର ଅଣ୍ଟାରୁ ପଡ଼ିଗଲା ନାଇଁ ପରେ ଗୋ। ଦୂତୀ ଗୋ, ଆରେ ମତେ ଦେଖି ଲଭ୍ ଲେଟର ତଲେ ପକେଇ ଦେଲା ଗୋ। ଏ ହାୟ ଗୋ ଦୂତୀ, ହଏ ଗୋ ଦୂତୀ, ବିଉଟିଫୁଲ ତାର ଚେହେରା। ହାୟ ଗୋ ଦୂତୀ, ହଏ ଗୋ ଦୂତୀ, ବିଉଟିଫୁଲ ତାର ଚେହେରା। କରବୁ ରେ ମା, ବୁଢ଼ୀ ବୋଲୁଛୁ, ହେ ହାଡ଼ ବୋଲୁଛୁ। ଏ ବେଟା। ହେ ତାର ହାଡ଼େ ରସ ଅଛେ। ଯେ ଆଗୋ। ତେତେଲ ଗଛ ବୁଢ଼ୀ ହେଲେ ବୁଢ଼ାଟା ବୋଲସନ୍। ତେତେଲ ଗଛ କେଭେ ବୁଢ଼ା ନି ହୁଏ ଆଜ୍ଞା, ବୁଢ଼ୀ ହେସି। ବୁଢ଼ୀ ହେସି। ଯେ ଆଗୋ। ସେଥିର୍ ଲାଗି ଆମିଲଟା ଯାଏନା, ବୁଢ଼ୀ ବେଲେ ବି ତେତେଲ କଲେ ଫଲବା। ହଁ। ଯେ ଆଗୋ ବାବୁ। ହଁ। ବାବୁ। ହଁ, ହଁ। ମା, ଲେଟର ଲେଟର ହେଇଯାଉଛେ, ସେ ଲେଟର ଥି କାଣା ଲେଖା ହେଇଥିଲା ଆମେ ଶୁଣତୁ ହେଲେ କହେଲେ। ତୁମେ ପାଗଲେନଟା କାଁ ଗୋ? ହଁ? ହୋ ଗୋ, ସେ ଲେଟରରେ କାଣା ଲେଖା ହେଇଥିଲା ମୁଇଁ ତମକେ କହେଲେ ଯେ। ଦୂତୀ ଗୋ, ସେ ଲେଟରରେ କାଁ ବୋଲି ଲେଖା ହେଇଥିଲା ଜାନଛ କାଁ? କଲେ, କଲେ, କହ ସଭେ ଶୁଣ। ଆଗୋ, a book is not a book without a cover. A girl is not a girl without a lover. ଆଗୋ, କାଁ ବୋଲୁଛେ ସୋର ପାଇଲ? କାଁ ବୋଇଲା ଯେ ସୋର ପାଇଲ କାଏଁ? ପିଲା ତ କେନ୍ ଭାଷାରେ କହୁଛେ ଯେ ମୁଇଁ ବୁଝି ନି ପାରବାର୍। କାଁ ବୋଲୁଛେ? Excuse me, I don't know. ମା ଗୋ, ପିଲାର ଭାଷା। ଦୂତୀ ଗୋ। A book is not a book without a cover. A girl is not a girl without a lover. କେତେ କାଳରୁ ଜଣେ ଗୁଟେ ବଟ ବୃକ୍ଷଟେ ଜଗେଇଥିବା। ହଏ। ସେ ବୃକ୍ଷରେ ଯଦି ଦି ପଟ ଚଢ଼େ ନି ବସୁଥିବେ କିମ୍ବା ଖରା ମାସେ ଦୁଇ ଜଣ ଯଦି ଛାଇରେ ନି ବସୁଥିଲେ, ହଏ ଗୋ। ବୃଥା ହେଇଗଲା। ହଏ। କେତେ କାଳରୁ ଜଣେ ଗୁଟେ ପୋଖରୀଟେ ଖୋଲିଥିବା। ହଁ। ଦି ପଟ ମୀନ ନାଇଁ ଚହଲୁଥିବେ କିମ୍ବା ଦୁଇ ଜଣ ଖରା ମାସେ ନାଇଁ ଗାଧି ପାରୁଥିଲେ। ହଏ ଗୋ। ସେ ପୋଖରୀ ଖୋଲବାଟା ବି ବେକାର। ସେନ୍ତା ଗୁଟେ ବହିଟେ ହେଇଥିବା। ହଁ। ବହିରେ ଯଦି କଭରଟେ ନାଇଁ ଥିବା, କେନ୍ତା ହେବା? କଭର ନାଇଁ ଥିଲେ କାଁ ବହିରେ କାଁ ହେଇ ଜାନବୁ ନା ହୋ? 4 ଦିନେ ଫାଟି ଟୁଟି ଯିବା। ହଁ। ହେନ୍ତା ମୋର୍ ମାଇ ମୋର୍ ବହି ହେଲେ ମୁଇଁ ତାର୍ କଭର। ମୋର୍ ମାଇ କଦଲୀ ହେଲେ ମୁଇଁ ତାର୍ ଚୁପା। ଆର୍ ତମେ ଆଗୋ, ତମର୍ ମାଇ ଯଦି ଚପଲ ହେଲେ ତମେ ତାର୍ ଫିତା। ହଁ, ହଁ, ଫିତା। ଯେନ୍ତା ବି ତ ଆଡଜଷ୍ଟ ଆଜ୍ଞା। ହଁ, ତମେ ଦୁଏ ଚପଲ ଫିତା ହେଲେ ମୁଇଁ ବୁଢ଼ ହେମି। ଆର୍ ହେଲେ ଗଲାମି। ସମାବ ନାଇଁ କାଁ? ଆଗୋ, ସେଥିର୍ ଲାଗି ଲେଖା ହେଇଥିଲା। କାଏ ଗୋ ପିଲା? A book is not a book without a cover. A girl is not a girl without a lover. ମୁଇଁ ପଢ଼ମି ଯେନ୍ତା ମୁଡ଼ ତେନ୍ତା ଘୁରି ମୋର ଗଲା ଗୋ। ହଏ ଗୋ ଦୂତୀ, ହଏ ଗୋ ଦୂତୀ, ବିଉଟିଫୁଲ ତାର ଚେହେରା। ହଏ ଗୋ ଦୂତୀ, ହଏ ଗୋ ଦୂତୀ, ବିଉଟିଫୁଲ ତାର ଚେହେରା। ତଲି ପରା କୁକୁରା ଗଞ୍ଜା। ତଲି ପରା କୁକୁରା ଗଞ୍ଜା ଉପର ପରା ଯାସି। ଓଏ ଗୋ। ଖାଏ ନାଇଁ କି ପିଏ ନାଇଁ, ଦୂତୀ ବୁଢ଼ୀ ଗୋ ଝୁରି ଝୁରି କରି ମରସି। ସତ୍ ନି ପାଇଲେ। ଦୂତୀ ଗୋ, ଆଗୋ ସେ ରାଧା ମାଇକେ ମତେ ଆଣି ଦେବୁ ଧନ ଗୋ, ଦୂତୀ ଆଣି ଦେବୁ ଧନ। ଆଜି ମୋର୍ ମାଇକେ ନାଇଁ ପାଏଲେ ସରିଯିବା ଜୀବନ, ମୋର୍ ମାଇକେ ନାଇଁ ପାଏଲେ କଦମ ଗଛେ ଉସ୍କି ହେଇଦେମି। ମା ଗୋ! ତୁଇ ସବୁବେଲେ ଅଣପଟିଆ କଥା କହୁଛୁ ଗୋ। କେନ୍ତା? ହେତେବେଲେ ବୋଇଲୁ ମାକେ ମାର, ସାସ୍କେ ଧର, ଭାଇ ଭର ସାଙ୍ଗେ ପିର୍ତି କର ବୋଇଲୁ। ହଁ। ଏଛେନ୍ ବୋଲୁଛୁ ମାଇର୍ ସାଙ୍ଗେ ହେତାକେ ନେଇ ଆନିଦେଲେ ମରମି ବୋଲୁଛୁ। ପିଲାର କଥା ଶୁନ। ଏ ମା। ବାବୁର ଗୁଲଗୁଲା ଟିକେ ଦେଖ। ଦୂତୀ ଗୋ, ଆରେ ରସେଇ ବସେଇ ଗୀତେ ଜେନା ଲେଖିଦେଲା। ଆରେ ରସେଇ ବସେଇ ଗୀତେ ଜେନା ଲେଖିଦେଲା ଗୋ। ଏ ହଏ ଗୋ ଦୂତୀ, ହଏ ଗୋ ଦୂତୀ, ବିଉଟିଫୁଲ ତାର ଚେହେରା। ଏ ହଏ ଗୋ ଦୂତୀ, ହଏ ଗୋ ଦୂତୀ, ବିଉଟିଫୁଲ ତାର ଚେହେରା। ସେ ମୋର୍ ମାଇକେ ଯଦି ନାଇଁ ଆନିଦେବ, ମୋର୍ ପିଣ୍ଡର ପ୍ରାଣ ବି ଆର୍ ନାଇଁ ରହେନ ମୋର୍ ଧନ। ଆଗୋ ମାମୁଁ, ଶୁନି ଆସ ତ ପିଲା। ଆଗୋ, କାଣା କେ ଶୁନି? ବା, ଶୁନି ଆସ ବୋଇଲୁ କାଇଁ? ତମେ ଟିକେ ଆର୍ ବହରା କାଇଁ? ହଁ, ମୁଇଁ ଟିକେ। ଆଗୋ ମାମୁଁ। ଓ ମା। ଏ, ଶୁନି ଆସ କହିଲି ଗୋ। ହେନ୍ତା ବୋଇଲୁ? ହଁ। ମତେ ଟିକେ କଲେ କଲେ କହବୁ। ହେ, ହେ, ପିଲା ଦେଖ ତ, ପରର୍ ମାଇଝି ଲାଗି ମରମି ବୋଲସି ଯେ ଗୋ। କାହାର ଲାଗି? ତାର୍ ମାଇର ଲାଗି ପରେ। ଆହା। ଆଗୋ, ହଁ। ସେ ପରର୍ ଝି ହଏ, କେ ରଜା ଘରର୍ ଛୁଆ। ହଁ। ଚଲନ ବଲବାର୍ ଜିନିଷ ନାଇଁ ସେ କାଏଁ ଗୋ? ତୁମେ ପାଗଲାନଟା କାଏଁ ଗୋ? ହଏ। ହୋ ଗୋ, ଇ ପରର୍ ଝି ହକେ, ଝିଅକେ ଯଦି ନାଇଁ ଆନଲେ, ଘରର୍ ଝିକେ ଆନସନ୍। ହଁ। ଇ ତାର୍ ଦାଦା ଲାଗି ରହିଥିବା, ନାହେଲେ ତାର୍ ଭାଇ ଲାଗି। ଆଗୋ, ହଁ। ମୋର୍ ଭାଇ ମତେ ରଖିଛେ ଗୋ। ରଖିଛେ? ହଏ। ତୋର୍ ଭାଇ ତ ମଲା ଯେ ସିନା ଆସିକରି ଅଛୁ। ହଏ, ତାର୍ ମୋର୍ ଭାଇ ନା ରହିଛି କାଁ ଗୋ ବିହା ହେଇକିରି? ମୋର୍ ଘଇତା ମଲା ଯେ ମୋର୍ ଭାଇ ମତେ ପୁଷୁଛେ। ମୁଇଁ ହେଲେ ସେ କାଁ ବୋଇଲି? ମୁଇଁ ଯେ ଆଗୋ ମାମୁଁ। ଏ, ପିଲା ମାଇଝି ମାଇଝି ହଉଛନ୍, କାହିଁ ଆସିଛ ଆର୍ ମାଇଝିର୍ ଲାଗି ମରୁଛ? ହଁ। ଆଗୋ ପିଲାକେ କଥା ଗୁଟେ ପଚରାମି ବୋଲୁଛେଁ। ଆମେ ନାଇଁ ମା, ଆମେ ମାଇଝିର୍ ଲାଗି ନାଇଁ ମରୁ। ନାଇଁ ଗୋ, ତମେ ତ ଷଣ୍ଢ ଭିତର ମିଶ। ହଁ। ଆମର୍ ଲାଗି ପଛେ ମାଇଝି ମରିଯିବା। ମରିଯିବା। ଏ ବାବୁ ଗୋ, ଏ ତମେ ମାଇ ମାଇ ହଉଛ, କେବେ ଇ କଥା ନାଇଁ କହୁଥାଇ। ଇ ପିଲାକେ ମତେ ଡାଉଟ ଲାଗୁଛେ। କାଏଁ, କେନ୍ ଜିନିଷରେ ଡାଉଟ କଲୁ? ଏ, ପିଲା ମାଇ ମାଇ, ମାଇ ମାଇ ହଉଛନ୍, ସେଥିର୍ ଲାଗି ମୁଇଁ ପିଲାକେ କଥାଟେ ପଚରାମି। ଲୁରୁଛେ, ଲୁରୁଛେ। ଆଗୋ ଶୁଣ ଶୁଣ କଳା କାହ୍ନୁ ଯଶୋଦା ନନ୍ଦନ। ହେ ପ୍ରଶ୍ନ ଏକ ପଚାରୁଛି ଦେବ ଗୋ ପ୍ରମାଣ। ହେ ଶୁଣ ଶୁଣ କଳା କାହ୍ନୁ ଯଶୋଦା ନନ୍ଦନ। ପ୍ରଶ୍ନ ଏକ ପଚାରୁଛି ଦେବ ଗୋ ପ୍ରମାଣ। ବାବୁ ଗୋ। ହଁ। ତମକୁ ଯେନ୍ କଥା ପଚରାମି ବୋଲଛେଁ ପିଲା, ଆମେ ଯେନ୍ ତୁର ହିସାବେ ଆସିଛୁ ଡଣ୍ କରି, ସେ କଥା ପଚରାମି ବୋଲୁଛେଁ। କାଏଁ କଥା ଜାନିଛ? କାଁ କଥା ଗୋ? ତମକୁ ଗଣେଶର କଥା ପଚରାମି। ଆଗୋ କାହିଁକି ଗୋ ଗଣେଶଙ୍କ ପେଟ ବଡ଼ ହେଲା? ହେ କାହିଁ? ହାଁ? ଗଣେଶର ପେଟ୍ କାଁ ହେଲା ଯେ ବଡ଼ ହେଲା କହ। ହେ କାହିଁକି ଗୋ ଗଣେଶଙ୍କ ପେଟ ବଡ଼ ହେଲା? ଆର୍ ଗୁଟେ କଥା କହ ମାମୁଁ, ଗଣେଶଙ୍କର ପେଟ୍ କାଇଁଥିର୍ ଲାଗି ଥତଲ ପେଟିଆ ହେଇକିରି ବଡ଼ ହେଲେ? ଏତ୍କି ବଡ଼ ନାଇଁ ହେଇଥିଲା କାଏଁ ଗୋ? ଆଗୋ ବାବୁ, ଆର୍ ଗୁଟେ କଥା, ଗଣେଶଙ୍କର ଦୁଇଟା ଦାଁତ ହେବାର କଥା ନାଇଁ କେଁ, ହାତୀ ଦାଁତ? ବୋଇଲେ ଗୁଟେ ଦାଁତ କେନ୍ତା କରି ହେଇଛେ ଗୋ, ଏବେ ପୂଜା ପାଉଛନ୍ ଯେ? ହେଁ? ହଏ ଗୋ, ପାଗଲ ହେନ୍। ହଏ? ଇ କଲି ଯୁଗେ ବଏଲର ବାହାରଲା, ବଏଲର ଖାଇ ଖାଇ ସବକର ପେଟ୍ ବାହାରଲା। ଆ ଦେଖ। ଚର୍ବି ହେଇଗଲା ବଲବୁ। ଜହ ଚର୍ବି ହେଇଗଲା ଯେ ବଡ଼ ହେଇଗଲା ପେଟ୍, ନା ହୋ? ଆଗୋ, ତମେ ସେ ମୁଇଁ ସେ ଗଣେଶ ବୋଲଛ କାଏଁ? ମୋର୍ ମାର୍ଶା ସେଟା। ନାଇଁ ସେ ଲମ୍ଟୁଇଆଟା ଯେନ୍। ଗୋଟେ ହେଟା ଘରେ ଥୁଇ ଦେ। ହାଁ? ହେଟା ଘରେ ଥୁଇ ଦେଇକିରି ଆଇଛେ, ତୁଇ ଜରବୁ ବୋଇଲି ଆରୁ। ହଏ। ଏ କାହିଁକି ଗୋ ଗଣେଶଙ୍କ ଏକ ଦାନ୍ତ ହେଲା? ଏହି କଥା ବୁଝାଇ କହିଦେବ ମତେ। ବାବୁ ଗୋ। ହଁ। ଆମର୍ ମୁନୁଷ୍ ମାନକର୍ ଦାଁତ ଭାଙ୍ଗଲେ ବି, ଭାଙ୍ଗଲେ କାଁ କରୁଛୁ? ମା ଉଛନାକେ ଫିକି ଦଉଛୁ ନାଇଁ ଗୋ, ନୂଆ ଦାଁତ ହେବା ବୋଲିକରି। ଯଦି ବି ଗଣେଶର ଗୁଟେ ଦାଁତ ଯଦି ଭାଙ୍ଗି ଗଲା କି କାଏଁ ନା ହୋଇଛେ, ସେ ଦାଁତ କାହିଁ ଗଲା? ଆର୍ ଗୁଟେ ଦାଁତ। ଆମରଟା ତ ହେ ପିଟା ମାନକୁ ଫିକି ଦେସୁ କହୁଛୁ ନା। ହେଟା? ହଏ। ହେଟା ଦୁଇ ଫାଲ କଲେ ଆର୍ ମୂଷା ରାଘେ ଲଗେଇ ଦେଇଛନ୍। କାଁ ବଏଲା? ଦୁଇ ଫାଲ କଲେ ଆର୍ ମୂଷା ରାଘେ ଲଗେଇ ଦେଇଛନ୍। ଏଡ଼େ ଏଡ଼େ ଯୁଡ଼େ ଥିସି ଦେଖବୁ। ହଏ। ଏଥିର୍ଲାଗି ମୂଷା ଦାଁତ ବୋଲସନ୍। ହଁ। ମା ଗୋ, ଇଟା ସେ ତମେ ଦଣ୍ଡ ଜ୍ଞାନୀ ଉପାଧି ପାଇଛ କାଏଁ ଗୋ? ମୁଇଁ କା ଦଣ୍ଡ ଜ୍ଞାନୀ, ଇଟା ସିନା ଦଣ୍ଡ ଜ୍ଞାନୀ। ହଏ। ଆଗୋ କେଉଁ ପୁରାଣ ପ୍ରମାଣ କହିଦେବ ମତେ। ଚାଣ୍ଡାଳ ଲେଖିଛି ଗୀତେ, ଯିବି ମୁଁ ପରତେ। ବାବୁ ଗୋ, ଇ କଥା ଯଦି କହେବ ମୋର୍ ଧନ, ତମକୁ ଆମର୍ ବାବୁ ବୋଲି ବିଶ୍ୱାସ କରମି ଆର୍ ହସି ହସି ତମର ମାଇଁ ନିକେ ଯିମି। ନା ଗୋ। ହଏ ଗୋ। ସତେ ବିଶ୍ୱାସ କରବ? ହଏ ଗୋ। ଆର୍ ଯିବ? ହଏ, ତମେ ଜାନିଛ? ଖାଲି ଯିବ କି ଆନି ବି ଦେବ? ଆନି ବି ଦେମି ପିଲା। ପିଲା, ଆର୍ କେନ୍ କଥା କେ ହେଣ୍ଡୁଆ ହେଲୁ? ନା ରେ ବେଟା। ହଁ। ତୁଇ କହିଦେଲେ ମୁଇଁ ଫେର୍ ଜାନଲେ ତ କହେମି। ଯେ ନାଡୁ ହେଲେ ତ କହେବୁ। ମୁଇଁ ଟିକେ ଆସେ ତ। କାହିଁ? ଖାତା ଟିକେ ଦେଖି। ଖାତା ନି ନୁର୍, ବହି ନୁର୍। ଖାତାରେ କାହିଁ ପାବୁ? ଲେଖିଛୁ ଯେ ପାବୁ ନା। ବହିରେ ପାଇମି? ହଁ। ତୁଇ ଜାନିଛୁ? କିଏ? ଏ ଗଣେଶର ପେଟ କାଁ ହେଲା, ଛତରୁ ହେଲା? ଆରେ ବେଟା, ଗଣେଶ ଚତୁର୍ଥୀ ଦିନ ପରେ ଦେଖୁଛୁ କି ସାରା ସଂସାରଟା ଖାଉଛେ, ବଡ଼ ନି ହେବା ପେଟ? ତୁଇ ଠିକ୍ କହୁଛୁ। ହଁ। ଏଥିର୍ ଲାଗି ଗଣେଶର ପେଟ ବଡ଼ ହେଲା। ହଁ, ଦିନେକେ ସବୁ ଖାଇବା ବେଲେ ପେଟ ତ ଫୁଲତେ ଯିବା ନି। ହଁ ରେ ବେଟା, ଫେର୍ ଝାଡ଼ା ବସଲେ ଉଛୁଳି ଯାସି କାଁ? ଯେ ଝାଡ଼ା କେତେବେଲେ ବସୁଛେ କିଏ ଦେଖୁଛେ? ଖାବାଟା ସିନା ଦେଖୁଛ। ସେ ତ ଝାଡ଼ା ବସଲେ ବି ଗଣେଶ ତାର୍ ପେଟ ସବୁବେଲେ ଦୁହଲିଛି। ଖାଇ ଖାଇକରି ଚର୍ବି ହେଇଗଲାନ କିନି। ହେଥିର୍ ଲାଗି। ହେନ୍ତା ନାଇଁ, କେନ୍ତା ହେଇଛି ଜାନିଛୁ? ହଁ। ମୁଇଁ ତତେ ଦୂତୀ ବଲି ଦେନି ସୁରେ। କାଁ ହେଲା? ମତେ ଦୂତୀ ବଲବୁ, କେତେବେଲେ ମାଇ ବି ବଲବୁ, କେତେବେଲେ କନିଆ ବି ବଲି ଦେବୁ କାଁ? ତୁଇ ତ ମୋର୍ ବଡ଼ା ଅଡ଼ ପଟେ ପକାଲୁ। ଆଗୋ, ଶୁନ ତ, ଇହାଦେ ତମକୁ ଇ ପିଲା ମାଇ ବୋଲୁଛନ୍। କାହାକେ? ଆର୍ ତମକୁ ମାଇ ବୋଲୁଛି। ଦୂତୀ, ଦୂତୀ। ହଁ। ଆର୍ ଛନେ ଗଲେ କନିଆ ବି ବୋଲବି। ହେଟା କହୁଛେ, ନାଇଁ ଶୁନୁଛୁ? ଇତାର ମାଇଣ୍ଡ ଠିକ୍ ନାଇଁ ନ ଗୋ। ହଏ ତ। ଇତାର ମାଇଣ୍ଡ ଖରାପ ହେଇଗଲାନ। ଖରାପ ଗୋ? ହଁ। ଦୂତୀ ଗୋ, ଆଗୋ ଖଲ ଖଲାନୁ ବହି ଗଲା ଝରଣାର ପାନି ଗୋ, ମୋର୍ ଦୂତୀ ସଜନୀ। ଆଗୋ ଖଲ ଖଲାନୁ ବହି ଗଲା ଝରଣାର ପାନି ଗୋ, ମୋର୍ ଦୂତୀ ସଜନୀ। ମୋର୍ ଦୂତୀ ସଜନୀ, ମୋର୍ ମନର ରାନୀ, ମୋର୍ ଦୂତୀ ସଜନୀ, ମୋର୍ ମନର ରାନୀ, ଶୁନ ଶୁନ ପୁରାଣର ବାଣୀ। ମୋର୍ ଦୂତୀ ସଜନୀ, ମୋର୍ ମନର ରାନୀ, ଶୁନ ଶୁନ ପୁରାଣର ବାଣୀ। ସଖା, ଦୂତୀ ଦୁଇଟା ପ୍ରଶ୍ନ ପଚରିଛନ୍ ଯେ ଗଣେଶର ଦନ୍ତ ଗୁଟେ କାହିଁ ଗଲା ଯେ ଗୁଟେ ଦନ୍ତକେ ଲଗେଇଛନ୍। ଆର୍ ଗୁଟେ ପ୍ରଶ୍ନ କରିଛନ୍ ଯେ ଗଣେଶର ପେଟ୍ କାଁ ହେଲା ଯେ ବାହାରି ପଡ଼ିଛେ। ଆର୍ ସେ ପେଟ୍ କେଭେ ବି ଭଲ୍ ନି ହେଲା। ଆଗୋ ମୋର୍ ଧନ, ଆଗୋ ତ୍ରେତୟା ଯୁଗରେ ଗୋ ମିଥିଳା ନଗରେ ଗୋ ଧନୁ ସ୍ୱୟଂବର ହେଲା। ତ୍ରେତୟା ଯୁଗେ ଯେତେବେଳେ ମିଥିଳା ନଗରେ ଧନୁ ସ୍ୱୟଂବର ହେଇଥିଲା, କାହାର ଲାଗି? କାହାର ଲାଗି ଗୋ ଧନ? ଆଗୋ ସୀତାଙ୍କର ପାଇଁ ଆଗୋ ଦୂତୀ ସଖୀ ଆର ସ୍ୱୟଂବର ହୋଇଥିଲା। ସେ ସ୍ୱୟଂବରକେ ଲକ୍ଷ ଲକ୍ଷ ରାଜା ଆସିଥିଲେ। ଆର୍ ଜଣେ କିଏ ଆସିଥିଲା ଜାଣିଛୁ? ଆଗୋ ଗଣେଶ ସେଠାରେ ଆସିଲେ ପୁଣି। ଆଗୋ ଗଣେଶ ସେଠାରେ ଆସିଲେ ପୁଣି। ମୋର୍ ମନର ନାନୀ, ମୋର୍ ଦୂତୀ ସଜନୀ, ଶୁଣ ଶୁଣ ପୁରାଣର ବାଣୀ। ମୋର୍ ମନର ରାନୀ, ମୋର୍ ଦୂତୀ ସଜନୀ, ଶୁଣ ଶୁଣ ପୁରାଣର ବାଣୀ। ବାବୁ। ସେ ଗଣେଶ ଯେତେବେଲେ ସୀତା ସ୍ୱୟଂବରକେ ଧନୁ ଭାଲ ଭାଙ୍ଗି ଦେଇକରି ସୀତାକେ ଧରିକରି ପଲାମି ବୋଲୁଥିଲା ଗଣେଶ। କିଏ ଗୋ? ଗଣେଶ। ଗଣେଶ। ମୁଇଁ ତ ଅଗ୍ର ପୂଜା ପାଉଛେଁ, ମୋର ଭଲିଆ ବଡ଼ ବାବୁ କାହାନେ ନାଇଁ ନ। ହଏ, ହଏ। ମୁଇଁ ନ ଇ ଧନୁକେ ଭାଙ୍ଗମି ଆର୍ ସୀତାକେ ଧରିକରି ପଲାମି ବୋଲା। ହଏ, ହଏ। ବିହା ହେମି ବୋଲୁଛେ। ସଖା, ଆଗୋ ମୋର ଧନ। ହଏ, ହଏ। ଆଗୋ ଧୀରେ ଧୀରେ ପୁଣି ସେ ଗଣେଶ ବୀର ଗୋ, ଆର ଧନୁର ପାଶକେ ଗଲା। ଆଗୋ ସେ ଧନୁକେ ପୁଣି ଟେକି ଦିଅନ୍ତେ ସଜନୀ ଗୋ, ତାର ପଞ୍ଜରାଟେ ଛିଡ଼ି ଗଲା। କାଁ ବୋଇଲା? ତାର ଡେବ୍ରି ପତର ପଞ୍ଜରାଟେ ଛିଡ଼ି ଗଲା। ଇ ଧନୁ ଟେକୁଥିଲା ଗୋ। ସେ ସୀତା ସ୍ୱୟଂବରକେ ଧନୁକେ ଟେକି ଦେଲା, ଟେକଲା ସୁରେ ଟେକି ଦେଲା। ହଏ। ସମ୍ଭାଲି ନି ପାରଲା, ପଡ଼ିଗଲା ଯେତେବେଲେ ତାର ପଞ୍ଜରା ହାଡ଼ଟେ ଭାଙ୍ଗିଗଲା। ହଏ, ହଏ। ଆଗୋ ମୋର ଧନ, ଆଗୋ ବାବୁ। ଯେତେବେଲେ ପଞ୍ଜରା ହାଡ଼ ଭାଙ୍ଗିଗଲା, ହଏ। ଆଗୋ ତଲେ ପଡ଼ିଗଲେ ଗଣେଶ ପୁଣି। ଆଗୋ ସମ୍ଭାଲି ନାଇଁ ପାରଲେ ଗଣେଶ ପୁଣି ଗୋ। ମୋର ଦୂତୀ ସଜନୀ, ମୋର ମନର ରାଣୀ, ଶୁଣ ଶୁଣ ପୁରାଣର ବାଣୀ। ମୋର ଦୂତୀ ସଜନୀ, ମୋର ମନର ରାଣୀ, ଶୁଣ ଶୁଣ ପୁରାଣର ବାଣୀ। ଦୂତୀ ଗୋ, ଯେତେବେଲେ ସେ ତଲେ ପଡ଼ିଗଲା, ତାର ପଞ୍ଜରା ହାଡ଼ଟେ ଯେତେବେଲେ ଛିଡ଼ିଗଲା, ହଏ, ହଏ। ଆର୍ ନାଇଁ ଜୁଡ଼ି ପାରଲା। ନାଇଁ ଜୁଡ଼ଲା। ସେଥିର୍ ଲାଗି ସେ ହାଡ଼ଟେ ଯେତେବେଲେ ଲେପି ଯାଇଛେ, ଛିଡ଼ି ଯାଇଛେ। ଆଗୋ। ପେଟଟା ସବୁଦିନେ ଦୂରି ପଡ଼ିଛେ। ଶୁନ ତ, ସେ ଗଣେଶର ପଞ୍ଜରା ହାଡ଼ଟେ ଭାଙ୍ଗି ଗଲା, ସେଟା ନାଇଁ ଜୁଡ଼ଲା ଯେ ଏନ୍ତା ଲେପିକିରି ବଡ଼ ହେଇଗଲା ବୋଲେ। ଆଗୋ ମୋର ଧନ। ହଏ। ଆଗୋ ଯଦି ଅବିଶ୍ୱାସ ଅଛି ଗୋ ସଜନୀ, ଆରେ ପୁରାଣ ଫାଡ଼ି ଦେଖିବ। କେନ୍ ପୁରାଣ? ଆଗୋ ଜ୍ଞାନ ସଞ୍ଚୟନ ଗୀତା ଗୋ ସଜନୀ, ଆରେ ପୁରାଣ ଫାଡ଼ି ଦେଖିବ। ପୁରାଣ ଜ୍ଞାନ ସଞ୍ଚୟନ ଗୀତାକେ ଦେଖିବ। ହଏ, ହଏ। ଆଗୋ ମୋର ଧନ। ହଏ ଗୋ ବାବୁ। ଆଗୋ ଇଟା ଚାଣ୍ଡାଲ ପଡ଼ିଛେ ସେଇ କାହାଣୀ ଗୋ। ହଏ। ମୋର ଦୂତୀ ସଜନୀ, ମୋର ମନର ରାଣୀ, ଶୁଣ ଶୁଣ ପୁରାଣର ବାଣୀ। ଆର୍ କଲକଲାନୁ ବହିଗଲା ଯମୁନାର ପାନି ଗୋ। ମୋର ଦୂତୀ ସଜନୀ, ମୋର ମନର ରାଣୀ, ଶୁଣ ଶୁଣ ପୁରାଣର ବାଣୀ। ସଖା, ଆର୍ ଗୁଟେ କାଁ କଥା ପଚରେଇଛନ୍? ଗଣେଶର ଦାଁତଟେ କାଁ ହେଲା? ହଏ, ହଏ। କେନ୍ତା ହେଇଛେ ଦିନେ ଜାନିଛ କାଁ? କେନ୍ତା ହେଇଛେ ଗୋ ବାବୁ? ଆଗୋ ଦିନେ ପରଶୁରାମ ଦୂତୀ ଗୋ, ଆରେ କୈଲାସକେ ଗଲେ। ହଏ, ହଏ। ଦିନେ ପରଶୁରାମ, ହଁ। ମୁଇଁ ଯାଏସି ଆର୍ ଶିବ ମହାପ୍ରଭୁକେ ଦର୍ଶନ କରିବି। ଦର୍ଶନଟେ କରିଦେ ଆମେ ବୋଇଲେ। ହେଲେ ବାଟେ ବାଟେ ବାଟ ଯୁଗୁଆ କିଏ ଅଛେ? କିଏ ଅଛେ? ଗଣେଶ। ହଁ। ଆଗୋ ଗଣେଶ ଯେ ପରଶୁରାମକୁ ଆରେ ନୟନେ ଦେଖିଲେ। ଆରେ ଛାଡ଼ ଛାଡ଼ ବାଟ ତୁହି ଆରେ ଗଜାନନ। ଶିବ ପାର୍ବତୀକେ ଆଜି ରେ ମୁଇଁ କରିବି ଦର୍ଶନ। ପରଶୁରାମ ଯେତେବେଲେ ଗଣେଶକେ କହୁଛନ୍, ହଏ, ହଏ। ହେ ବାବୁ, ମୁଇଁ ତ ଶିବ ପାର୍ବତୀକେ ଦର୍ଶନ କରି ଆସିଛେଁ, ଆର୍ ତୁଇ ଟିକେ ମତେ ବାଟ ଟିକେ ଛାଡ଼ି ଦେବୁ। ହଏ ଗୋ। ଇ ସମାଜରେ ଗଣେଶ କାଁ ବୋଲୁଛନ୍? କାଁ ବୋଲୁଛନ୍? ଆରେ ପ୍ରଭୁଙ୍କର ଆଜ୍ଞା ନାହିଁ, ବାଟ ଛାଡ଼ିବି ମୁଇଁ ନାହିଁ। ଆରେ ନାସ୍ତି କରି ଦେଲେ ବିଘ୍ନ, ଆରେ ନାଶ ନ ଗୋ ସହି। ମୋର୍ ମା ବାପାର ଆଦେଶ ନାଇଁ, ଆର୍ ମୁଇଁ କେନ୍ତା କରି ତୁଇ ପରଶୁରାମ ହେଲେ ତତେ ବାଟ ଛାଡ଼ିଦେମି। ବାଟ ଛାଡ଼ିଦେମି ବୋଲା। ଆଗୋ ମୋର୍ ଧନ। ଆଗୋ ବାବୁ। ଆଗୋ ଦୁହିଙ୍କର ଭିତରେ ଦୂତୀ ଗୋ, ଆର୍ କଳହ ଲାଗିଲା। ଆର୍ ପରଶୁରେ ପରଶୁରାମ ଏକ ମୁଠା ଗୋ ମାରିଲା। ଯେତେବେଲେ ଗଣେଶ ବିଲକୁଲ ନାଇଁ ଛାଡ଼ି ଦେ ବୋଇଲେ ପରଶୁରାମ ରାଗ ହେଇଗଲେ। କାଁ ବୋଇଲେ? ରାଗ ହେଇକରି ପରଶୁ ଧରିକରି ଯେତେବେଲେ ଗୁଟେ ମୁଠା ତାକୁ ମାରିଦେଲେ, ଆଗୋ ସେ ମୁଠାଘାତ ଗୋ ପୁଣି ଆର୍ ସହି ନେଇ ପାରିଲେ। ଆଗୋ କ୍ଷଣକରେ ଗଣେଶର ଏକ ଦନ୍ତ ଗୋ ଛିଡ଼ିଲେ। ଦୂତୀ ଗୋ, ତେଣୁକରି ସେ ଗଣେଶର ଦନ୍ତଟା ଭାଙ୍ଗିଗଲା। ଭାଙ୍ଗଲା ଯେ, ହଁ। ସେ ଦାନ୍ତଟା କାଁ କଲେ? ଆଗୋ ମୋର୍ ଧନ, କାଁ ହେଲା ନାଇଁ କାଁ? ଯେତେବେଲେ ରକ୍ତ ଜର ଜର ହେଇ ବାହାରି ପଡଲା, ହଏ, ହଏ। ଆଗୋ ଗଣେଶଙ୍କୁ ସେହି କାଳେ ଗୋ ବୀର ପରଶୁରାମ। ଆର ଅଭିଶାପ ଦେଲେ ଦୂତୀ, ସେ ଦନ୍ତର କଥା ଶୁଣ। ଦୂତୀ ଗୋ, ଏ ଗୋ ବାବୁ। ପରଶୁରାମ ତାହାକେ ଅଭିଶାପ ଦେଇଦେଲେ। କାଁ ବୋଲି? ଇ ଦାନ୍ତ ତ ଭାଙ୍ଗିଦେନି। ହଏ। ରେ ଗଣେଶ, ତୋର ମୁଡ ତ ନଡ଼ିଆ ହେଲା। ହଏ। ଆର୍ ତୋର ଦାନ୍ତ ବି ଗୁଟେ ବୃକ୍ଷଟେ ହେଇକରି ଜନ୍ମ ହେବା ବୋଲି। ହଏ, ହଏ। ଆଗୋ ମୋର୍ ଧନ, କାଇ ବୃକ୍ଷ? ଆଗୋ କନ୍ଦମୂଳ କନ୍ଦା ହୋଇ ଗୋ ସେହି ଦନ୍ତ ଧନ। ଆଗୋ ମାମୁ, ସେ ଗଣେଶର ଦାନ୍ତ ପରେ କନ୍ଦମୂଳ କନ୍ଦା ହେଲା। ଆର୍ ମୋର୍ ଦାନ୍ତ ଯେ ମୂଲା ହେଇଛେ, ଖାଇବୁ କାଁ? ଆମର ମୁନୁଷ ମାନଙ୍କର ଦାନ୍ତ ବି ଭାଙ୍ଗଲେ ନାଇଁ ଫିକୁ। ମୋରଟା ମୂଲା ହେଲା। ହଏ, ହଏ। ସେ ମୋର୍ ମାର୍ଶାଲଟା ହେଟା କନ୍ଦା ହେଲା, ଆର୍ ମୋରଟା ଯେ ମୂଲା ହେଇଛେ। ଯେ ଆଗୋ। ହଁ। ସତେ ସେ ଗଣେଶର ଦାନ୍ତ କନ୍ଦମୂଳ କନ୍ଦା ହେଇଥିଲା? କନ୍ଦମୂଳ କନ୍ଦା ହେଲା। ମତେ ସତ୍ ନି ଲାଗବାର। ଆଗୋ ବିଶ୍ୱାସ ଥିଲେ ଦେଖ ଗୋ, ଆର୍ ମୁଦ୍ଗଳ ପୁରାଣ। ମୁଦ୍ଗଳ ପୁରାଣ। ଆଗୋ, ତମରଟା କେନ୍ ପୁରାଣ ଥି ଅଛେ? ହୁଏ। ମା, ବଡ଼େ ଜାନିଛ ତୁଇ ଗୁରୁଚେଲା। ଆଗୋ ମୋର୍ ଧନ, ହୁଏ, ହୁଏ। ଆଗୋ ଗଣେଶର ଦନ୍ତ କନ୍ଦା ଗୋ ହୋଇଅଛି ଧନ। ଆର ବିଶ୍ୱାସ ଥିଲେ ଦେଖ ଗୋ, ଆର ମୁଦ୍ଗଳ ପୁରାଣ। ଆଗୋ ମାମୁ, ଇ ତାକରଟା ଯେତ୍କି ଦେଖବ କିନି, କାଇଁ ଖଟାଙ୍ଗ ପୁରାଣ ତାକର? ମୁଦଗଲ ବଏଲା ଯେ। ମୁଦଗଲ, ତମରଟା ଖଟାଙ୍ଗ ପୁରାଣ। ମୋରଟା ଖଟାଙ୍ଗ ପୁରାଣ। ଇ ତାକର ଯେତ୍କି ଦେଖ, ମା, କେନ ସେ କାଣା ସଟ୍ଟେ ମାଇଲା ଯେ ଛତର ଛିଡି ଗଲା ଯେ ଛତି ହେଇଗଲା ବୋଲସନ୍। ହେ ଗୋ। କେନ୍ ମୁଡୁ ସେ ଉଖନି କେନ୍ତା କରି ହେଲା, ସେଟା ଗଲା ବତେଇ ଦଉଛନ୍। ହଁ। ଇତାର କଥା କାଇଁ ସତ୍ କରବ ଗୋ? ଆଗୋ ରାଧାକେ ଆନି ଦିଅ ବୋଲେ ମୁଇଁ ଆନି ଦେତି ନ। ହେଁ? ଆଗୋ, ଯେତେ ଜଲଦି ପାରୁଛ ମୋର ମାଇକେ ଆନି ଦେବ ଯୋ। ଆଗୋ, ତୁମର ମାଇକେ ଆନି ଦେବାଟା ଆନି ଦେତି ବୋଲ ତ। ହଁ। ହେଲେ ମତେ କାଣା ଦେବ ପିଲା? ହେ କଥାକେ ତିନଟା କରିଛୁ। ଡିଜାଇନଟା ବୋଲବୁ ହେଟା। ଏ ବେଡ଼ା। ଏଟା ଏଡ଼େ ଗୋଲ ଗୋଲଟା, ନା କାଣା ଆନି ଦେଇଛନ୍ ବଇନି ଯେ ମଝିରେ ଫୁଡୁ ଫୁଡୁଟେ ବୁଲଥିଲେ ପତରା। ବୋଇଲେ କାଣା ସେଟା? ଆଲୁ ଚପ୍ ଆର୍ ସେ ବିରି ବରା ଆନି ଦେଇଥିଲେ ଯେ। ଆଜ୍ଞା ମାନେ ଖାଇଥିଲେ, ଖାଇଲା ବେଲେ। ଏ, ବିରି ବରାର ମଝିରେ କଣାଟେ ହେଇଛି। କଣା। ଆଗୋ, ହଁ। ତମର ଲାଗି ତ ମୁଇଁ ବୁଢ଼ୀ ଧାଙ୍ଗରି କରି ଆନିଦେମି। ମୋର୍ ଲାଗି ବୁଢ଼ା ବର ବୁରା ଗୁଟେ ଠିକ୍ କରିଦେ ତ। ତୋର୍ ଲାଗି ଲାଇନ ମ୍ୟାନ ଅଛନ୍ ନ, ଚିନ୍ତା ନାଇଁ କର। ଦୁତି ଗୋ। ହେଁ? ଆଡଭର୍ଟାଇଜ ନାଇଁ ମାର, ସେ ମୋର୍ ମାଇକେ ଆନିଦେବ ଯେ। ଆଗୋ ବାବୁ। ହଁ। ସତେ କାଣା ଦେବ ପିଲା? ତୁମେ ଯାହା ଚାହବ, ମୁଇଁ କେନ୍ ଜିନିଷ ତମର ନି ଘିନି ଦେବାର କୁହ? ମା, କାଣା ଘିନି ଦେଇଛି? କିରିୟା କର୍ମି, ସୋନପୁରା ଚୁଡ଼ି ଘିନି ଦେଇଛେଁ କି ନି? ହଏ। ବଲାଙ୍ଗୀର ପାତ୍ର ଷ୍ଟୋରରେ ଘିନି ଦେଇଛେଁ କି ନି ମାଲି? ଆର୍ ଆଜି ତୁଇ ଯାବ ଟିକେ ଘିନି ଦେବୁ ବୋଇଲୁ, ଇ ଲିପଷ୍ଟିକ, କଜଲ, ଆରୁ ନଖପାଲିଶ, ମୁଦି, ଆର୍ କାଣା ଗା? ସେଟା, ସୁଇଟହାର୍ଟ, ସୁଇଟହାର୍ଟ। ସୁଇଟହାର୍ଟ। ହଁ। ମା, କେତେ ମିଛ କଥା ମାନ କହୁଛୁ ଯେ। ଆଗୋ ବାବୁ। ହଁ। ଠିକ୍ ଅଛେ ପିଲା। ଆଗୋ, ଯା ବୋଲୁଛ, ପିଲା ପଇସା ପତର ନେଇ ଦେମୁ ବୋଇଲେ। ଆଗୋ। ତୁମେ ଠିକ୍ ପଏଣ୍ଟ ପାଇଲ ଯେ। ହଁ? ଆଗୋ ବାବୁ। ହଁ। ଠିକ୍ ଅଛେ ପିଲା। ତମେ କେନ ଥିବ, ତମର ମାଇକେ ଧରିକିରି ଆସମି ନାଇଁ ଗୋ? ମୁଇଁ କେନ ଥିମି ଗୋ, ଇ କଦମ ଗଛ ତ ଦେଖୁଛ। ହଏ। କଦମ ଗଛ ଟିପିନେ ବସିଥିମି। ଟିପିକେ ନାଇଁ ଚଢ଼ବା, ପଡ଼ି ପୁଡ଼ା ଗଲେ ଗୋଡ଼ ହାତ ଭାଙ୍ଗି ଯିବା ନି। ହଏ, ହଏ। ତମେ କେନ ଥିବ? ମୁଇଁ। ମୋର୍ ସାଙ୍ଗେ ଯିବ। କିଏ? ତମେ? ମୁଇଁ ହେ ବନ୍ଧ ଖଡ଼ି ଥିମି। ହଁ? ବରଗଛ ତଲେ ନା ହୋ। ପରଛା। ଓଏ, ଯେ ଆଗୋ ମାମୁ। ହଁ। ଯାଅ ରାଧା ନିକେ ଯିମା ନ। ଯିବାଟା ଜାତି। ଓଏ। ତୋର୍ ସାଙ୍ଗେ। ତୁଇ ଯଦି ସାଙ୍ଗ ହେଇଗଲୁ, ଓଏ ଗୋ। ଆର୍ ଭିତରୁ ବାହାରବାର୍ ଲାଗି ନି ଚେଷ୍ଟା କରୁନ। ଆଗୋ ତମର ଲାଗି ସେ ଲେଛିଡ଼ିକେ ଠିକ୍ କରିଦେମି ପିଲା। ସତେ? ଓଏ ଗୋ। କିରିୟା କର ତ। ସତେ? ସତେ ନି, କିରିୟା କର। ଆଗୋ ତମର ମୁଡ ଖାଏ ପିଲା। ମୋର୍ ମୁଡ ନି ଖାବୁ। ଓଏ। ମୋର୍ ମୁଡେ କେତେ ଉଖୁନ ଅଛନ୍ ଜାନଛୁ? ଉଖେନ୍ ଅଛନ୍? ହଁ। ହେଁ? ଆଗୋ, ହଁ। କାଏଁଥି ଯିମା କହ? ଆମେ ଏଛେନ୍ ବସ୍ ଗାଡ଼ିରେ ଯିମା। ବସ୍ ଗାଡ଼ିରେ ଯିମା ବୋଲେ ଯାଉଁ, ଜଲଦି ଯିମା ନ। ଆରେ ବେଡ଼ି, 5 ଟଙ୍କିଆ ବସ୍ ଗାକେ କାଁ ଲାଗଲା ନ? ଓଏ। ହଁ। ଲକ୍ଷ୍ମୀ ବସ୍। ଲକ୍ଷ୍ମୀ bus. Hello. ଯାଉଁ ଯିମା ନ। ହଁ। କାହିଁ ଗଲେ ଗୋ? କିଏ? କିଏ କାହିଁ ଗଲା? ଇମାନେ। ହେନ୍ତା କର ନ ତୁଇ କାଣା ବୋଲେ ରହ ତ। ଆମର ରାଧାକେ ଦେ। ମା, ରାଧାକେ କେନୁ ମୁଇଁ ଦେମି ଗୋ? ଆର୍ କାହିଁର ବୁଦ୍ଧି ନେବୁ ଗୋ? ହଁ, ତମେ